ଆଜ୍ଞା, ଆପଣଙ୍କର ନାଁ ଟିକେ କହୁନ୍ ତ। ମୋର୍ ନାଁ ହଉଛେ ପ୍ରଶାନ୍ତ ବେହେରା। ମୋର୍ ଗାଁଟା ହଉଛେ ବରାମୁଣ୍ଡା, ଆମର୍ ପାଟନାଗଡ଼ ଏରିଆରେ ଯାଉଛେ। ଆମର୍ ଆଜି ଆମର୍ ଛୁଆ ଗୁଟେ ଖେଲୁଥିଲା, ତାର୍ ନାଁ ଆଦିଶ। ଆଉ ସେ ଛୁଆଟା ଯେତେବେଲେ ଖେଲୁଥିଲା, ତାହାକେ ନାଗ ସାପଟା ଚାବି ଦେଲା। ଯେତେବେଲେ ନାଗ ସାପଟା ଚାବି ଦେଲା, ସେ ଛୁଆଟା ଦୌଡ଼ି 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 ଆସିକରି ଗୁଟେ ମନ୍ଦିର ଗୁଟେକେ ପହଞ୍ଚିଗଲା। ସେ ମନ୍ଦିରରେ ସେ ଗୁଟେ ପୂଜାରୀଟେ ଅଛନ୍, ଆମର୍ ଦାଦା ଲାଗସନ୍। ସେମାନେ ଦେଖିଲେ, ତାର୍ ଟ୍ରିଟମେଣ୍ଟ ସେନେ ଯାହା କରବାର୍ କଥା କଲେ। କିନ୍ତୁ ସେ ଜାଗାରେ ତାହାକୁ ଯେତେବେଲେ ଶଙ୍କା ହେଲା, ଡାଉଟ୍ ଲାଗ୍ଲା, ସେ କହିଲେ କି ଇଟାକେ ସାଙ୍ଗେ ସାଙ୍ଗେ ମେଡ଼ିକାଲ ନିଅ କହିଲେ। ଯେତେବେଲେ ଆମେ ତାହାକେ ମେଡ଼ିକାଲ ନେବାର୍ ଲାଗି ଚେଷ୍ଟା କଲୁ, ଆମ୍ବୁଲାନ୍ସକେ ଫୋନ୍ କଲୁ। ଯେତେବେଲେ ଆମ୍ବୁଲାନ୍ସକେ ଫୋନ୍ କଲୁ, ଆମ୍ବୁଲାନ୍ସଟା ଆମକେ ତାମାନେ ଜଲ୍ଦି ଆମକେ ଟାଇମିଂ ଦେଇ ନି ପାରଲେ। ତାର୍ ଫଳରେ ଆମେ ଗୁଟେ ନିଜର୍ ପ୍ରାଇଭେଟ୍ ହିସାବେ ଗୁଟେ ବୋଲେରୋଟେ କଲୁ ଆଉ ତାହାକେ ଆନିକରି ଆସିଲୁ। ଯେତେବେଲେ ତାହାକେ ଆନିକରି ଆସିଲୁ, ଯେତେବେଲେ ପାଟନାଗଡ଼ ଆଜି ପବିତ୍ର ରଥଯାତ୍ରା ହଉଛେ, ସେ ରଥଯାତ୍ରା ଯୋଗୁଁ ଆମକେ ରାସ୍ତା ନି ଛାଡ଼ଲେ। ଯେତେବେଲେ ରାସ୍ତା ନି ଛାଡ଼ଲେ, ଆମେ କିଛି ଉପାୟ ନି ପାଇକରି ଲାଷ୍ଟରେ ଆମେ ଡାଇରେକ୍ଟ ଫାୟାର ଅଫିସକେ ପଲେଇ ଗଲୁ। ସେ ପେସେଣ୍ଟକେ ଧରିକରି, ଛୋଟ ଛୁଆକେ ଧରିକରି, ତାକେ ସାପ ଚାବିଥିଲା, ଆମେ ତାକେ ଧରିକରି ଫାୟାର ଅଫିସକେ ପଲେଇ ଗଲୁ। କିନ୍ତୁ ଧନ୍ୟବାଦ ସେ ଫାୟାର ଅଫିସର ମାନକେ, ଆମକେ ଶୀଘ୍ର ସେମାନେ ଆମର୍ କଥା ଶୁନିକରି ସାଙ୍ଗେ ସାଙ୍ଗେ ଛୁଆକେ ତାଙ୍କର ଫାୟାର ଗାଡ଼ିରେ ଲୋଡ଼ିଂ କରିକରି ତାକେ ଆମେ ଏମର୍ଜେନ୍ସି ସାଇରନ୍ ଦେଇକରି ଆମକେ ସାଙ୍ଗେ ସାଙ୍ଗେ ପ୍ରଶାସନ ବି ଭଲ୍ ଆମକେ ରାସ୍ତା କ୍ଲିୟର କରିକି ଦେଲେ। ଆଉ ସାଙ୍ଗେ ସାଙ୍ଗେ ପାଟନାଗଡ଼ ମେଡ଼ିକାଲକେ ପହଞ୍ଚିକରି ତାର୍ ଟ୍ରିଟମେଣ୍ଟ କରାହେଲା। ଯେତେବେଲେ ଟ୍ରିଟମେଣ୍ଟଟା କରାହେଲା, ସେତେବେଲେ ଛୁଆର ହାଲତଟା ଟିକେ ଭଲ୍ ଆସ୍ଲା, ତାର୍ କଣ୍ଡିସନଟା ଟିକେ ଭଲ୍ ଆସ୍ଲା। କିନ୍ତୁ ସେ ଇଞ୍ଜେକ୍ସନର ତାର୍ କିଛି ଡିଫରେନ୍ସ ହେବାର ଯୋଗୁଁ ତାର୍ ଦିହିଟା ଗୁଟେ ସେ ଇନଫେକ୍ସନଟା ହେଇଗଲା। ଯେତେବେଲେ ଇନଫେକ୍ସନ ଲାଗି ତାହାକେ ବଲାଙ୍ଗୀର ମେଡ଼ିକାଲ ଏବେ ଫରୱାର୍ଡ଼ କରିଛନ୍। ଆମେ ତାହାକେ ବଲାଙ୍ଗୀର ମେଡ଼ିକାଲ ଆମ୍ବୁଲାନ୍ସ ଦ୍ୱାରା ଆମେ ତାହାକୁ ଆନିକରି ଆଇଛୁଁ।